ଜୟ ମା ସମଲେଇ, ଜୁହାର। ଆଶା କରୁଛେଁ ସମସ୍ତେ ଭଲ୍ ଥିବ, କାଏଁ ଯେ ନା ମୁଇଁ ବି ଭଲ୍ ଅଛେଁ। ତ ଆଜିକା କରୁଛୁଁ ଆମର୍ ପଞ୍ଚାୟତରେ କାମ। ତ ପଞ୍ଚାୟତରେ କାମ କରୁଁ ବେଲେ ଇଟ୍ ଯୁଡ଼ା ଅଛେ। ତ ଦୁଇ ଚାରଟା ଦିବାର୍ ଯୁଡ଼ସୁଁ ଆର୍ ଯେନ୍ତା ଉତରି କରି ଦେଖୁଛେଁ ଯେ ମସଲା ଇଆଡ଼େ କେତେନ୍ କେତେନ୍ ଅଛେ। ଇ ମସଲାକେ ଦେଖି କରି ଆମର୍ ଲୟକ ଇଆଡ଼କେ ସେଣଗା ମାରିଦେଲାନ। ହେନ୍ତା ନି ଭାବ ଯେ ସେଣଗା ମାରି ଦେଇଛେ ବୋଲିକରି। ଖରା ଯେନ୍ କରୁଛେ ଯେ ବସି ଉଠି ବି ନି ହେବାନ। ଇଆଡ଼କେ ରୂପେଶର ମଜା କାଣା କହେବ ହୋ? ତାହାରୁ ସିଧା ପଲେଇ ଆସି ଦିନେଶର ଢାବାକେ, କାଏଁ ଯେ ନା ବଏଲର ନେମୁ ବୋଲିକରି। ବଏଲର ଆସି ଆର୍ ଦେଖସି ଯେ ଭଲ୍ ଭଲ୍ଟା ନି ଥି, ସେଥିର୍ ଲାଗି ଦେଶୀ ଗଞ୍ଜା ବି ନେଇ ନିଆ ବୋଇଲି ଆର୍ ସିଧା ପଲେଇ ଆଉଛେଁ ବଙ୍ଗୋମୁଣ୍ଡା। ବଙ୍ଗୋମୁଣ୍ଡା ଯେନ୍ତା ଆସୁନ୍ ଆସୁନ୍ କେ ଦେଖୁଛେଁ ଯେ ପାନ୍ ଯେନ୍ ହିସାବେ କୁଟାନ୍ କୁଟି ଦଉଛେ ଯେ ଦୁଇ ମାମୁ ଭଞ୍ଜା ଭିଜି ଯିବାକେ ବେଲ୍ ନାଇଁ। ଦେଖୁଛ, ମାମୁ ଭଞ୍ଜା ଆସୁନ୍ ଆର୍ ଲୋକ କାତି କୁଡ଼ା ଗୁଟେ ନୁକିଛୁଁ। ଚିହ୍ନା ଜନା ଲୋକ୍ ଅଛନ୍ ଯେ କାଁ କରବ? ଯିବାକେ ଆମକେ ଟିକେ ଲେଟ୍ ଲାଗିଗଲା, ହେତକ୍ ଯାଇଥିଲେ ଭିଜି ଯାଇଥିତୁ। ସେ ବର୍ଷା ଦେଖୁଛ କାହିଁ ଗଲା ଯେ ତାର୍ ଦେଖା ଦର୍ଶନ ନାଇଁ। କେନ୍ କେନ୍ ଯଦି ଟଙ୍ଗିଆ ଟଙ୍ଗି ପଛେ ଆସ୍ବ ବୋଲେ ଆସ୍ବ। ଆମର୍ ଇନେ ଅଛନ୍ ଚିହ୍ନାର୍ ଜନ୍। ତାପରେ ବର୍ଷା ଛାଡ଼ଲା କେ ଆମେ ପଲେଇ ଆଉଛୁ ବଙ୍ଗୋମୁଣ୍ଡା। ବଙ୍ଗୋମୁଣ୍ଡା ଆସ୍ଲୁ ଆର୍ ଦେଖୁଛେଁ ଯେ ସବୁ ଦୁକାନ ବଜାର ବନ୍ଦ ଅଛେ। ମୁଇଁ ଜାନି ନି ପାରବା କାଏଁଥିର୍ ଲାଗି ବନ୍ଦ ଅଛେ ବୋଲିକରି। ତାପରେ ମତେ ମନେ ପଡ଼ଲା ଯେ ଆଜ୍ ଶନିବାର ହେ। ମୋର୍ ମୋବାଇଲକେ ସେଣଗା ମାରି ଦେଇଛେ, ସେଥିର୍ ଲାଗି ସ୍କ୍ରିନ୍ ଗାର୍ଡ ଗୁଟେ ଲଗାଇମି ବୋଲିକରି ଦୁକାନ ବଜାର ଦେଖୁଛେଁ ଯେ ସବୁ ବନ୍ଦ। ତାପରେ ମାଛ୍ ମୁଛି କିଣାକୁଣି କରସି, ପ୍ୟାକିଂ କରସି, ଆଉ ପଲେଇ ଆଉଥିସି ଘରକେ। ତାପରେ ମତେ ଦିନେଶ ଫୋନ୍ କରସି, ଆର୍ ଆ ମୋର୍ ପ୍ରମୋସନ୍ ଭିଡିଓ ଗୁଟେ ବନାବୁ। କାଏଁ ଯେ ନା ତୁଇ ମୋର୍ ଦୁକାନରୁ ବଏଲର ନି କିଣି ବୋଲିକରି। ତମେ ତ ଜାନିଛ ମୁଇଁ ଖତରନାକ ପ୍ରମୋସନ୍ କରସି। ଯେନ୍ ବି ଯଦି ମାଂସ ନେବାକେ ଚାହୁଁଛ, ଯୋଗାଯୋଗ କର ଦିନେଶ ଢାବା। କେତେ ଅଛି? ଏଇନେ ଉଚିତ ମୂଲ୍ୟରେ ମାଂସ ମିଲସି। ଆସବ। ଦେଖୁଛ, ଦେଶୀ ବୋଲେ ଦେଶୀ, ବିଦେଶୀ ବୋଲେ ବିଦେଶୀ। ମୋର୍ ଇ ପ୍ରମୋସନ୍ କରବାଟାକେ ମୋର୍ ଭଞ୍ଜା ବି ମନେ ମନେ ଭାବୁଥିବା। कैसे कैसे लोग रहते हैं यार यहाँ पर।